ଜୁହାର, ମୁଇଁ ମୀନା। ଆଜିର ନୂଆ ଭିଡିଓରେ ଆପଣମାନକେ ସ୍ୱାଗତ କରୁଛେଁ। ପହଲା ତ ସମସ୍ତଙ୍କୁ ମୋର ଗୁଡ୍ ମର୍ଣ୍ଣିଂ, ଶୁଭ ସକାଳ। ଆଶା କରୁଛେଁ ଯେ ଆଜିର ଦିନଟା ଆପଣମାନଙ୍କର ଲାଗି ଭଲ୍ ଯାଉ, ଶୁଭ ଯାଉ, ଆଉ ଆପଣମାନେ ବି ସମସ୍ତେ ଭଲ୍ ଥାଉନ୍। ତ ଆଜି ଯେନ୍ତା କି ହଉଛେ ପ୍ରଥମାଷ୍ଟମୀ, ଆଉ ଆମ ଘରେ ମୁଇଁ କରସି, ମା ବି କରସନ୍। ତ ଚାଲ ଏବେ ଦେଖମା ଆମେ ପ୍ରଥମାଷ୍ଟମୀରେ କାଣା ବନା ହେସି ଆମ ଘରେ, ଆଉ କେନ୍ତା ପୂଜା ହେସି କାଣା ଯେ, ମା କେନ୍ତା ବନ୍ଧାସନ୍ ଯେ। ତ ମା କେନ୍ତା ବନ୍ଧାସନ୍ ମୁଇଁ ସେଟା ଦେଖେଇଦେବି ଆପଣମାନକେ। ଏଧର ପୂଜା ସାମାନ ଅଲମୋଷ୍ଟ ରେଡି ହେଇସାରିଛେ, ଆଉ ସେ ଅଟକିଛନ୍। ତ ଆଜି ହେଇଛେ ଆମ ଘରେ ହଲ୍ଦି ପିଠା, ଯେନ୍ଟା କି ମୁଇଁ ଅଲରେଡ଼ି ମାନେ ପାନିଟା ଗରମ୍ କରିସାରିଛେ ଆଉ ସବୁ ମାନେ ରେଡି ବି କରିସାରିଛେ। ଆଉ ଏବେ ମୁଇଁ ବସାବାର୍କେ ଯାଉଛେଁ ଏଥିରେ। ତ ଏବେ ମୁଇଁ ଏଥିରେ ବସେଇଦେବି ସବୁ, ଯେତେ ସବୁ ହଲ୍ଦି ପିଠା। ଆଉ ଏଇଟା ହେଉଛି ଭୁବରା ପିଠା, ଯେନ୍ଟା କି ମା ବନେଇଛନ୍। ଆଉ କିଛି ଟାଇମ୍ ପରେ ଏଇଟା ବି ହେଇଗଲା, ଯେନ୍ଟା କି ମୁଇଁ କାଢ଼ିକି ରଖିଦେଲି। ଆଉ ତଲେ ଯେନ୍ ପିଠଉ ସବୁ ପଡ଼ିଛେ, ତାହାକେ ମୁଇଁ ସାଫ୍ କରିଦଉଛେ। ଆଉ ବାକି ଯେତେ ସବୁ ଅଛେ ପିଠଉ ଯେନ୍ଟା ରହିଗଲା, ଆକ୍ଚୁଆଲି ହଲ୍ଦି ପତରଟା କମ୍ ଥିଲା ଆମର୍ ପାଖେ, ଯେନ୍ଥିର୍ କମ୍ ବନାଲୁ। ଆଉ ଯେତେ ସବୁ ପିଠଉ ରହିଗଲା, ସେ ସବୁକେ ପୁର ଦିଆଗଲା, ଇଟଲି ବନେଇଦେଲି। ଫ୍ରେଣ୍ଡସ୍, ଯେନ୍ତା କି ଆପଣମାନେ ଦେଖିପାରୁଥିବେ, ଏବେ ହେଇଗଲାନ ସନ୍ଧ୍ୟାର 5, ଆଉ ମୁଇଁ ଆଜି ମାନେ ଏବେ ଜଷ୍ଟ ଝୁଟି ପକାବାର୍କେ ଆସିଛେ। ଆକ୍ଚୁଆଲି ମୁଇଁ ଆଜି ଅଧିକା ଝୁଟି ପକଉଛେ, ଯେନ୍କି ମୁଇଁ ଆପଣମାନକେ ଦେଖେଇ ଦଉଛେ, ମାନେ କେତେ ପକାମି, କେତେରୁ କେତେ ପକାମି ଝୁଟି ଯେ। ଯେନ୍ତା କି ବାହାରେ ଗୁଟେ ରହେବା, ଏନେ ଦୁଇ, ତିନ୍, ଚାର୍, ପାଞ୍ଚ, ଛଅ, ସାତ, ଆଠ, ନଅ, 10, 11, 12। ଟୋଟାଲ୍ ଆଜି ମତେ ବଡ଼ ବଡ଼ ଝୁଟି ବନାବାର ଅଛେ, 13ଟା ଝୁଟି ବନାବାର ଅଛେ। ତ ଆପଣମାନେ ଭିଡିଓରେ ବନୁନ୍ ଆଉ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ଭିଡିଓ ଭଲ୍ ଲାଗଲେ ଲାଇକ୍ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍। ତ ଏବେ ମୁଇଁ ଷ୍ଟାର୍ଟ କରିଦେବି ଝୁଟି ପକାବାର। ତ ଫାଇନାଲି ମୁଇଁ ଏବେ ଝୁଡ଼ିଟା କାଟି ସାରଲି। ଆଉ ମୋର୍ ଝୁଡ଼ିଟା କେନ୍ତା ଲାଗୁଛେ ଯେ ମତେ କମେଣ୍ଟରେ ନିଶ୍ଚୟ କହେବେ।